ଜାଣିପାରୁଥିବ କି ଆଜି କେନ୍ ଟପିକ୍‌ରେ କଥା ଲାଗମା। ତ ଆଜି ଆମେ ଜାନମା ସିଢ଼ି ବିଷୟରେ। ତ ସିଢ଼ି ବିଷୟରେ ଆମେ କଥା ଲାଗମା, ଯେନ୍ଟା କି ମିସ୍ତ୍ରୀ ବନଉଛନ୍, ତ ସିଢ଼ି କେନ୍ତା କରି ବନଉଛନ୍, ସେ ବିଷୟରେ ଆମେ ଜାନି ପକାମା। ପ୍ରଥମେ ଜାନମା ସ୍ଲାବ୍‌ର ହାଇଟ୍। ଯଦି ସ୍ଲାବ୍ ଯଦି ଆମେ ହାଇଟ୍ 11 ଫିଟ୍‌ରେ ଯଦି ପକଉଛେ, ତ ମିଡ୍ ଲ୍ୟାଣ୍ଡିଂ କେତେରେ ଦେମା? ମିଡ୍ ଲ୍ୟାଣ୍ଡିଂ ଯେନ୍ଟା କି ଆମର୍ 11 ଫୁଟ୍ ହେବା, ତ ମିଡ୍ ଲ୍ୟାଣ୍ଡିଂ ଆମର୍ 5 ଫିଟ୍ 6 ଇଞ୍ଚ ହେବା, ଯେନ୍ଟା କି ଆମେ 66 ଇଞ୍ଚ ହେଉଛେ। ଯଦି 66 ଇଞ୍ଚକେ ଯଦି ଆମେ ଡିଭାଇଡ୍ କରମା 6 ଇଞ୍ଚରେ, ତ ଯେନ୍ଟା କି 11ଟା ଷ୍ଟେପ୍ ଆସୁଛେ, 6 ଇଞ୍ଚ ରାଇଜର ଯେନ୍ଟା କି ହାଇଟ୍ ହଉଛେ, ତ ବୁଢ଼ା ବୁଢ଼ୀ ଲୋକ୍ ବି ଚଢ଼ି ପାରବେ। 6 ଇଞ୍ଚ ହାଇଟ୍‌ରେ 11 ଷ୍ଟେପ୍ ଆସୁଛେ, ତ 11ଟା ଷ୍ଟେପ୍‌କେ ଆମେ ଯଦି ତାକେ ଟ୍ରେଡ୍ କମା, ଯେନ୍ଟା କି ଷ୍ଟେପ୍ କମା, ଯେନ୍ଟା ଚଢ଼ମା, ତାକେ ଟ୍ରେଡ୍ କମା, ଆଉ ହାଇଟ୍ ଯେନ୍ଟା ହେବା ରାଇଜର ହେବା, ଯେନ୍ଟା କି ଚଢ଼ମା, ତ 6 ଇଞ୍ଚ ବନାମା। ତ 11 ଷ୍ଟେପ୍‌କେ ଯଦି ଆମେ 11 ଇଞ୍ଚରେ ଗଣମା, ତ 10 ଫୁଟ୍ ଯେନ୍ଟା କି ଆମକେ ଜାଗା ଦରକାର ପଡ଼ବା, ଯେନ୍ଟା କି ଷ୍ଟେପ୍ ହେବା। ଆଉ ହାଇଟ୍ ଆମକେ ନାପମା, ତ ହାଇଟ୍ ନାପବା ଲାଗି ଆମକେ 5 ଫିଟ୍ 6 ଇଞ୍ଚ ଅଛେ, ଆମେ ଡିଭାଇଡ୍ କରୁଛେ, ତ 66 ଇଞ୍ଚ ହଉଛେ, ତ 6 ଇଞ୍ଚ ଡିଭାଇଡ୍ କଲେ 11 ଷ୍ଟେପ୍ ଆସୁଛେ। ତ ଜାଗା ଯଦି ଜାନମା, ତ କେତେଟା ଷ୍ଟେପ୍ ଆସୁଛେ, କେନ୍ତା କରି ଜାନମା? ତ ପହଲା ତ ଆମେ ଜାନମା ଯେନ୍ଟା କି ଆମକେ 11ଟା ଷ୍ଟେପ୍ ଆସୁଛେ, ତ 10 ଫିଟ୍ ଦରକାର। ଯଦି ଆମେ 10 ଫିଟ୍ ଦରକାର, ରେଷ୍ଟ ପ୍ଲେଟ୍ ଆମେ 4 ଫିଟ୍ କର୍ମା, ଯେନ୍ଟା କି ମିଡ୍ ଲ୍ୟାଣ୍ଡିଂରେ କର୍ମା, ତ ଆମକେ ହାରାହୁରି 14 ଫିଟ୍ ଦରକାର। ଯଦି ଆମେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାର୍ ନାଇଁ ଭୁଲବେ। ଆଗକେ କଣ୍ଟିନ୍ୟୁ। ଆମେ ଯଦି 11 ଷ୍ଟେପ୍‌କେ ଯଦି 11 ଇଞ୍ଚରେ ଆମେ କର୍ମା, ତ 10 ଫିଟ୍ ଆମକେ ଦରକାର। 10 ଫିଟ୍ ହେଲେ ଆମେ ଯେନ୍ଟା କି ରେଷ୍ଟ ପ୍ଲେଟ୍ ଯଦି ଆମେ 3 ଫିଟ୍ କର୍ମା ବୋଲେ 13 ଫିଟ୍ ଦରକାର। ଆଉ ଯେନ୍ଟା କି ଆମର୍ ଟ୍ରେଡ୍ ଲାଗି ଆମେ 10 ଫିଟ୍ ନେମା, ରେଷ୍ଟ ପ୍ଲେଟ୍ ଲାଗି ଯଦି 2.5 ଫିଟ୍ ନେମା, ତ 12 ଫୁଟ୍ 6 ଇଞ୍ଚରେ ଆମେ ସିଢ଼ି ବନେଇ ପାର୍ମା। ତ ସିଢ଼ିର୍ ଜାଗା ଦେଖି ଜାନି ପାରଲେ, 14 ଫୁଟ୍ ଦରକାର, 13 ଫୁଟ୍ ଦରକାର, ଆଉ 12 ଫୁଟ୍ 6 ଇଞ୍ଚରେ ଆମର୍ ସିଢ଼ି ବନେଇ ପାର୍ମା। ତ ୱାଇଡ୍ ଯେନ୍ଟା କି ଆମେ 7 ଫିଟ୍ ବି ରଖିପାର୍ମା, 12 ଫୁଟ୍ ବାଇ 6 ଫୁଟ୍ ବି ରଖିପାର୍ମା, 12.5 ଫୁଟ୍ ବାଇ 6 ଫୁଟ୍, 7 ଫୁଟ୍, 8 ଫୁଟ୍ ଏନ୍ତା ରଖିପାର୍ମା। ତ ୱାଇଡ୍ 6 ଫୁଟ୍, 7 ଫୁଟ୍, 8 ଫୁଟ୍ ରଖିପାର୍ମା, ଆଉ ଲେନ୍ଥ ଯେନ୍ଟା କି 14 ଫୁଟ୍, 13 ଫୁଟ୍, 12.5 ଫୁଟ୍ ରଖିପାର୍ମା। ସୋ ଗାଇଜ୍, ଚାଲ ସିଢ଼ି କେନ୍ତା କରି ତିଆରି କରାହଉଛେ, କେନ୍ତା କରି ଦେଖମା। ରଙ୍ଗ ମେଥଡ୍ ବି ଅଛେ, କେନ୍ତା କରି ସିଢ଼ି, ସବୁ ମିସ୍ତ୍ରୀ ନାଇଁ ଜାନନ୍, ଆଉ ସବୁ ମିସ୍ତ୍ରୀ ଦ୍ୱାରା ସିଢ଼ି ବନେଇ, ମିସ୍ତ୍ରୀ ସିଢ଼ି ନାଇଁ ଶିଖିପାର, ଯେନ୍ଟା କି ଡିଫିକଲ୍ଟ, ତ ବନେଇ ନାଇଁ ଜାନନ୍। ଯେନ୍ଟା କି ସିଢ଼ି ରାଇଜର କେନ୍ଟା, ଟ୍ରେଡ୍ କେନ୍ଟା ଜାନବାର୍ ପଡ଼ବା, ଟ୍ରେଡ୍ କେନ୍ତା କରି ବାହାର କରବେ, ରାଇଜର କେନ୍ତା କରି ବାହାର କରବେ, ଇ ସବୁ ଜାନବାର୍ ପଡ଼ବା। ତ ଗୁଟେ ସିଢ଼ିର ଟ୍ରାଙ୍ଗଲ୍ ଅଛେ, ଯେନ୍ଟା କି 45 ଡିଗ୍ରୀରେ ଆମେ ସିଢ଼ି ବନାମା, ତ ତାକେ ଆମେ ସିଢ଼ି ଇନେ କିଛି ଏନ୍ତା ଏକ୍ସପିରିଏନ୍ସ ମିସ୍ତ୍ରୀ ଦରକାର, ଯାକି ଆମେ ସିଢ଼ି ବନେଇ ପାରମା। ତ ରଙ୍ଗ ମେଥଡରେ ସିଢ଼ି ଗୁଟେ ବନା ହେଇଛେ, ଯେନ୍ଟା କି ଭିଡିଓରେ ଦେଖିପାରୁଥିବ। ଚାଲ, କେନ୍ତା କରି ଭଲ୍ କରି ସିଢ଼ି ବନାମା, ସେ ସବୁ ଦେଖମା। ତ ଯେତେ ବି ଯଦି ମାଲିକ ଅଛନ୍ ବା ମିସ୍ତ୍ରୀ ଅଛନ୍ କି ସୁପରଭାଇଜରରୁ, ମିସ୍ତ୍ରୀରୁ ବା ଠିକାଦାରରୁ ବା ଗାଲି ନାଇଁ ଶୁନୁ ବୋଲବେ, ତ ସେମାନେ ଇ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଆର୍ ମାଲିକ ମାନେ ଯେନ୍ଟା କି ଇଟ୍ ଖର୍ଚ୍ଚ ନାଇଁ ହେବା, ବାଲି ଖର୍ଚ୍ଚ ନାଇଁ ହେବା, ଗେଠି ଖର୍ଚ୍ଚ ନାଇଁ ହେବା, ରଡ୍ ଖର୍ଚ୍ଚ ନାଇଁ ହେବା, ଯେନ୍ଟା କି ୱେଷ୍ଟ ହଉଛେ, ଦେଖିପାରୁଛ, ଇ ପ୍ରକାର ସିଢ଼ି ଯଦି ବନାବାର ଚାହୁଁଛନ୍, ଯଦି ନାଇଁ ବନାବେ, ମାଲ୍ ମେଟେରିଆଲ୍ ବଚାବାକେ ଚାହୁଁଛନ୍, ତ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ, କାଏଁ ଯେ ଆଗକେ ଭଲ୍ ଭିଡିଓ ଦେଖିପାରମା, ଆଉ ଇ ସିଢ଼ି ନେ ଏନ୍ତା ଭୁଲ୍ ନାଇଁ ହୁଏ ବୋଲିକିନା ଶିଖିପାରମା। ତ ଚାଲ, ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦେବେ, ଆଗକେ ଭିଡିଓ ଦେଖି ପକମା। ଲାଗି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ତ ଦେଖିପାରୁଛନ୍, ଯେନ୍ଟା କି ମିସ୍ତ୍ରୀ ରଙ୍ଗ ପ୍ରୋସେସ୍‌ରେ ଜୁଡ଼େଇଛେ, ଯେନ୍ଟା କି ଷ୍ଟେପ୍ ବନାଲା, ତ ଷ୍ଟେପ୍‌ର ମେଜରମେଣ୍ଟ ନାଇଁ କରି ଜାନଲା, ଯେନ୍ଟା କି ଷ୍ଟେପ୍ କେତେ ପଡ଼ବା, ରାଇଜର କେତେ ପଡ଼ବା, ଆଉ ଷ୍ଟେପ୍ କେତେ ଇଞ୍ଚି ରଖବାର୍ କଥା, ଯେନ୍ଟା କି ଷ୍ଟେପ୍ ଆମକେ ବରାବର ମିଲୁଥିବାର ଅଛେ। ତ ହାଇଟ୍‌କେ ଆଉ ଲେନ୍ଥକେ ନେଇକିନା ମିଲବା। ତ ଦେଖିପାରୁଛ, ଇଟା ବି କେନ୍ତା ଗୁଟେ ପ୍ରକାରେ ସେ ଜୁଡ଼େଇଛେ, ଯେନ୍ଟା କି ଗୁଟେ ସାଇଡ୍‌ରେ ଆମେ ଗଲୁ, ତ ସେ ଜାଗାରେ ଦେଖୁ ଦେଖୁ ଦେଖି ମିଲିଗଲା ଯେନ୍ଟା କି ଇ ଟାଇପ୍‌ର ଭିଡିଓ। ତ ଦେଖିପାରଲେ, ତ ଦେଖୁଛନ୍, ଯେନ୍ଟା କି ଷ୍ଟେପ୍ ତ ଜୁଡ଼ାଲା, ଯେନ୍ଟା କି ସ୍ଲାବ୍‌ରୁ ଆର୍ ଉଠି ଯାଇଛେ, ଯେନ୍ଟା କି 3-4 ଇଞ୍ଚି ହାଇଟ୍ ହେଇଯାଇଛେ ସିଢ଼ି। ତ ସ୍ଲାବ୍ ତଲେ ଅଛେ ଆଉ ସିଢ଼ିର ଷ୍ଟେପ୍ ଯେନ୍ଟା ହାଇଟ୍ ହେଇଯାଇଛେ। ତ ଦେଖିପାରୁଛନ୍, ଯେନ୍ଟା ରେଷ୍ଟ ପ୍ଲେଟ୍ ଟାଇପ୍‌ର, ଇଟା ଯେନ୍ଟା ଉଠି ଯାଇଛେ, ସ୍ଲାବ୍ ତଲେ ଅଛେ। ତ ଇ ପ୍ରୋସେସ୍ ଇଟା ଯେ ରଙ୍ଗ ପ୍ରୋସେସ୍, ଯେନ୍ଟା କି ମିସ୍ତ୍ରୀ କିଛି ନାଇଁ ଜାନବାର୍। ତ ଏନ୍ତା ମିସ୍ତ୍ରୀରୁ ଦୂରେ ରହନ୍। ଯଦି ମିସ୍ତ୍ରୀ ବନାବେ ତ ଏନ୍ତା ମିସ୍ତ୍ରୀ ଖୁଜନ୍। ଦେଖିପାରଲେ ସାଇଡ୍‌ରେ କେନ୍ତା କାମ ଚାଲିଛେ। ତ ଏନ୍ତା ଭଲିଆ ମିସ୍ତ୍ରୀ ଯଦି ରଖବେ, କାମର ଭୁଲ୍ ନାଇଁ ହୁଏ ନା, ଯେନ୍ଟା କି ସୁନ୍ଦର ହେଇକିନା କାମ ବନାବା ଆଉ ସୁନ୍ଦର ଦିଶବା। ଷ୍ଟେପ୍ ଆଉ ରାଇଜର ଟ୍ରେଡ୍ ସବୁ ଜାନିଥିବା ସେ ମିସ୍ତ୍ରୀ। ତ ଭଲ୍ ମିସ୍ତ୍ରୀ ରଖନ୍, ଭଲ୍ କାମ ଜାନବେ, ଭଲ୍ ଠିକ୍ ମାଲିକ ମାନଙ୍କର ଘର୍ ସୁନ୍ଦର ଦିଶବା। ତ ଯେନ୍ଟା କି ସିଢ଼ି, ଯେନ୍ଟା କି ଆମର୍ ଲେଫ୍ଟ ସାଇଡ୍‌ରୁ ଯେତେବେଲେ ବି ଚଢ଼ମା ଆଉ ରାଇଟ୍ ସାଇଡ୍‌ରେ ଆମେ ବଗମା, ତ ଲେଫ୍ଟ ସାଇଡ୍‌ରୁ ସିଢ଼ି ଟର୍ନ ହେବା ପହଲା, ଯେନ୍ଟା କି ଉଠବା। ତ ଦେଖିପାରୁଛନ୍ ମିସ୍ତ୍ରୀ କେନ୍ ଟାଇପ୍‌ରେ ଯେନ୍ଟା କି ସିଢ଼ି ବନଉଛନ୍। ସୋ ଗାଇଜ୍, ଦେଖିପାରିଲେ, ଇ ସିଢ଼ି ଯେନ୍ଟା କି ମିଡ୍ ଲ୍ୟାଣ୍ଡିଂ 5.5 ଫିଟ୍‌ରେ ଅଛେ, ଆଉ ଆମର୍ ଯେନ୍ଟା କି 14 ଫିଟ୍ ଲମ୍ବା ଅଛେ, ଯେନ୍ଟା କି 10 ଫିଟ୍ ଆମର୍ ଟ୍ରେଡ୍ ଲାଗି, ଆଉ 4 ଫିଟ୍ ରେଷ୍ଟ ପ୍ଲେଟ୍ ଲାଗି, ଯେନ୍ଟା କି ମିଡ୍ ଲ୍ୟାଣ୍ଡିଂରେ ଅଛେ। ଆଉ ଇ ଟାଇପ୍‌ରେ ଆମର୍। ଫ୍ରେଣ୍ଡସ୍, ଏତ୍କି ଦୂର ଦେଖିଲେ, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ କରିଦେବେ। ଜାଣବା ଲାଗି ଆଉ ମିସ୍ତ୍ରୀ ବନବା ଲାଗି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ସେୟାର କରିଦେବେ। ତ ଦେଖିପାରୁଛ, ଏଇଟା ଯେନ୍ଟା ଅଛେ, ଆଉ ମିଡ୍ ଲ୍ୟାଣ୍ଡିଂରେ ସ୍ଲାବ୍ ପଡ଼ିଛେ, ଯେନ୍ଟା କି 5 ଫିଟ୍ 6 ଇଞ୍ଚି ଅଛେ, ଆଉ ରାଇଜର ଯେନ୍ଟା 6 ଇଞ୍ଚି ହେବା, ଆଉ ଟ୍ରେଡ୍ ଯେନ୍ଟା 11 ଇଞ୍ଚି ଆସବା। ତ ଚାଲ ଦେଖମା ହାଇଟ୍ ଯେନ୍ଟା କି କେନ୍ ସ୍ଲୋପ୍‌ରେ ଅଛେ, ଯେନ୍ଟା କି 45 ଡିଗ୍ରୀରେ ସ୍ଲୋପ୍ ଅଛେ, ଆଉ ସିଢ଼ି ସେଣ୍ଟ୍ରିଂ କରାହେଇଛେ। ସିଢ଼ି ସେଣ୍ଟ୍ରିଂ କଲା ପରେ ରଡ୍ ବନ୍ଧା ହେଇଛେ, ରଡ୍ ବନ୍ଧା ହେଲା ପରେ କଂକ୍ରିଟ୍ ଏଇଟା ପଡୁଛେ। ତ ଦେଖମା ଆଜି କେନ୍ଟା କରି କଂକ୍ରିଟ୍ ପଡୁଛେ। ତ ଦେଖିପାରୁଛ, ସାଇଡ୍‌ରେ ଇ ଟାଇପ୍‌ରେ କଂକ୍ରିଟ୍ ପଡୁଛେ, ଯେନ୍ଟା କି 5 ଫିଟ୍ 6 ଇଞ୍ଚି ହାଇଟ୍ରେ ପଡ଼ିଛେ। ତ ଆମର୍ ଯେନ୍ ଟ୍ରେଡ୍ ଅଛେ, ଟ୍ରେଡ୍ ଆମେ 10 ଇଞ୍ଚି କରିଛେ, 11ଟା ଟ୍ରେଡ୍ ଅଛେ, ଯେନ୍ଟା କି 9 ଫିଟ୍ ଆମକେ ଦରକାର। ତ 9 ଫିଟ୍ ହେଲା। ଆଉ ଯେନ୍ଟା କି ରେଷ୍ଟ ପ୍ଲେଟ୍, ଯେନ୍ଟା କି ମିସ୍ତ୍ରୀ ଠିଆ ଉଠିଛନ୍, ସେ ଜାଗାରେ ଆମର୍ 30 ଇଞ୍ଚି ହେବା, ଯେନ୍ଟା କି 2 ଫୁଟ 6 ଇଞ୍ଚି ହେବା। ତ ଟୋଟାଲ୍ କେତେ ଇଞ୍ଚି ହେଇଗଲା, କେତେ ଫୁଟ ହେଲା, କମେଣ୍ଟ ଗୁଟେ କରବେ। ଦେଖିପାରଲେ, ଫେର୍ ଥରେ କମେଣ୍ଟ କରମା, ଯେନ୍ଟା କି ରେଷ୍ଟ ପ୍ଲେଟ୍ ମିସ୍ତ୍ରୀ ଠିଆ ଉଠିଛନ୍, ସେଟା ଆମର୍ 30 ଇଞ୍ଚି ଅଛେ, ଯେନ୍ଟା କି 2 ଫିଟ୍ 6 ଇଞ୍ଚି ଅଛେ। ଆଉ ଟ୍ରେଡ୍ ଯଦି ଆମେ 10 ଇଞ୍ଚି କରମା, ତ 11ଟା ଟ୍ରେଡ୍କେ କେତେ ଇଞ୍ଚି ହେବା? ତ ସେଟା 9 ଫିଟ୍ ହେଲା। ତ ଟୋଟାଲ୍ ଯଦି ଆମେ ରେଷ୍ଟ ପ୍ଲେଟ୍ ଆଉ ଆମର୍ ଟ୍ରେଡ୍କେ ମିଶେଇ ଦେଲେ କେତେ ଫିଟ୍ ହେବା, କମେଣ୍ଟ କରବେ। ସୋ ଗାଇଜ୍, ଦେଖିପାରଲେ, ଇ ଟାଇପ୍ରେ ନେକ୍ସଟ ଭିଡ଼ିଓ ଯେନ୍ଟା ଯାଏ, ତ ସେ ଟାଇପ୍ରେ ଇଟା କେତେ ଫୁଟ ହେବା କମେଣ୍ଟ କରବେ। ତ ନେକ୍ସଟ ଭିଡ଼ିଓ ଦେଖମା, ରଡ୍ କେନ୍ତା କରି ବନ୍ଧା ହଉଛେ, ଡବଲ୍ ଜାଲି କେନ୍ତା କରି ବନ୍ଧା ହଉଛେ, ଆଉ ତାର ଫେସିଂରେ କେତେ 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 ଅଛେ, କେନ୍ କେନ୍ ରଡ୍ ବନ୍ଧା ହଉଛେ। ସୋ ଗାଇଜ୍, ଭିଡ଼ିଓ ଭଲ୍ ଲାଗୁଥିଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାର ନାଇଁ ଭୁଲବେ। ଆଉ ଇ ଚ୍ୟାନେଲ୍ରେ ଜୁଡ଼ବା ଲାଗି, କନଷ୍ଟ୍ରକ୍ସନ୍ ଭିଡ଼ିଓ ଦେଖବା ଲାଗି, ମୋଷ୍ଟ ଭ୍ୟାଲୁଏବଲ୍ ଭିଡ଼ିଓ ଦେଖବା ଲାଗି ସବସ୍କ୍ରାଇବ୍ ତ ନିହାତି କରିଦେବେ। ବହୁତ ଲୋକ୍ ଦେଖୁଛନ୍, ହେଲେ ସବସ୍କ୍ରାଇବ୍ ନାଇଁ କରବାର।